କଲର କମ୍ବିନେସନ ଆଉ ଇଟା ସପ୍ଟାର ଡିଜାଇନ ଦେଖୁନ୍, ପୁରା ୟୁନିକ୍ ଅଛେ। ଏତେ ଥର ଆନଲେ ଆମେ ଭିଡିଓ ବନାବାର ତକ ନାଇଁ ଥିସି, ଘରୁ ଆସିକିନା ନେଇ ଯାଇଥିସି। ଇଟା ଚାର ଲାଇନ ସପ୍ଟା ଆସବା। ଇଟା ଚାର ଲାଇନ ସପ୍ଟା, ପୁରା ଇଟା ଅଧା ପୁରା ସପ୍ଟା ଅଛେ। ଆଜି ଯେତେ ବି ମାଲ ଦେଖଉଛୁ ପୁରା ନୂଆ ମାଲ। ଆଞ୍ଚଲ ବି ଦେଖୁନ୍ ଆମ ସିନେରୀ ଆଞ୍ଚଲ ପୁରା। ଷ୍ଟାର ସପ୍ଟାରେ ତ ଆଜିକାଲି ଡିମାଣ୍ଡ ବହୁତ ଅଛେ। କେତେ ବଢିଆ ଆଞ୍ଚଲଟେ ଅଛେ ଯେ ଇଟା। ତିନ୍ ଲାଇନ ସପ୍ଟା, ତଲେ ଦୁଇ ଲାଇନ ଆଉ ଉପରେ ଗୋଟେ ଲାଇନ ଅଛେ ନା? ଫୁଟିଆ ବର୍ଡର ମିତାଲ ଦେଖୁନ୍, ଇଟା କାମ ହେଇଛେ, ସପ୍ଟା ଡିଜାଇନଟା। ଅରିଜିନାଲ ପାଟର ପୁରା ଫିଲିଂ ଫିଲିଂଟା ଦେଇଛେ। ଡବଲ ସପ୍ଟା 3D ରେ ଆସବା। ବ୍ଲାଉଜ ପିସ୍ ର ୱାର୍କ ଦେଖୁନ୍, କେତେ ପୁରା ଗର୍ଜିୟସ କାମ ହେଇଛେ। ଡ୍ର କଲା ମିତାଲ କାମ ହେଇଛେ ନା? ପୁରା ଫିନିସିଂ ହେଇଛେ। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ଆଜି ଆମେ କେନ୍ ଟାଇପ ର ଶାଢୀ ଦେଖମା? ଆଜି ଆମେ କଟନ ଶାଢୀ ପ୍ରିଣ୍ଟେଡ ବ୍ୟବହାର ଦେବା ଲାଗି ବିହାଘର ବରୁ ଘରରେ। ହଁ। ଇହାଦେ ତ ବିହାଘର ସିଜନ ଚାଲିଛେ। ଆଗକେ ବି ସେ ସାବିତ୍ରୀ ବ୍ରତ ବି ଆସୁଛେ। ହଁ। ବେଲେ ତାର ଲାଗି ଆମେ ବ୍ୟବହାର ଦେବାର ଲାଗି ବି ଦେଖମା, ଆଉ ବଢିଆ ବଢିଆ ଶାଢୀ, ସମ୍ବଲପୁରୀ ଶାଢୀ, ଅରିଜିନାଲ ସମ୍ବଲପୁରୀ ଶାଢୀ ବି ଦେଖିଦେମା ନା? ଆଉ ଇଟା ପହେଲାରୁ ଷ୍ଟାର୍ଟିଂ କରମା ଆମେ ପ୍ରିଣ୍ଟେଡ କଟନ ଶାଢୀରୁ। ହଁ। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଚାଲୁନ୍। ଇଟା ଦେଖୁନ୍, ବିହାଘର ଦେବାର ଥିବା ଲାଗି ବିହାଘର ବରୁ ଘରରେ ଇଟା ବହୁତ ନଉଛନ୍। ଇଟା 200 ଟଙ୍କା ଲେଖା ଆସି ଯାଏସି। ହଁ। ପୁରା 5.5 ମିଟର ଆସବା, କଟନ ପ୍ରିଣ୍ଟେଡ ଆଏ। ହଁ, ଇଟା ସବୁ ପ୍ରିଣ୍ଟେଡ ଶାଢୀ ନା? ଇଟା 100 ପିସ୍ କହେଲେ 100 ପିସ୍ ଲେଖା ବି ବାହାରି ଯିବା। ଇଟା ଯେତେ ପିସ୍ କହେଲେ ମିଲି ଯିବା। ହଁ। ହଁ। ଇଟା ଆମର ଆସିଯିବା 300 ଲେଖା। ହଁ। ଇଟା ସମ୍ବଲପୁରୀ ପ୍ରିଣ୍ଟ ଆଉ ଫେନ୍ସି ପ୍ରିଣ୍ଟ ଦୁଇଟା ଆସବା। ଇଟା 300 ରେ ଆସିଯିବା। ଇଟା 300 ଟଙ୍କାରେ ଆସି ଯାଉଛେ। ଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢୀ 350 ରେ ଆସବା। ଇଟା ବ୍ଲାଉଜ ପିସ୍ ବାଲା ଶାଢୀ 350। ବ୍ଲାଉଜ ପିସ୍ ଟା ଆସି ଏନ୍ତା। ବ୍ଲାଉଜ ପିସ୍ ବି ଆସି ଯାଉଛେ ନା? ହଁ, ପୁରା ଏନ୍ତା। ଇଟା ସମ୍ବଲପୁରୀ ପ୍ରିଣ୍ଟ ରେ। ହଁ, ସମ୍ବଲପୁରୀ ପ୍ରିଣ୍ଟ ରେ 350 ଆଇସି। ହଁ। ଆଉ ଇଟା ଦେଖୁନ୍, 500 ଟଙ୍କାରେ ଆସି। ସିଲ୍କ ବର୍ଡର ରେ ଆଉ କଟନ, ପିଓର କଟନ ଶାଢୀ ଏ। ହଁ, ଏନ୍ତା ଆଇସି। ହଁ। ଆଉ ତାର ପରେ ଆମେ ହାତ ହ୍ୟାଣ୍ଡଲୁମ୍ ବାଲା 700 ଟଙ୍କାରୁ ଷ୍ଟାର୍ଟିଂ କରମା, ଯେନ୍ତା ସବୁଥର କରସୁଁ। ହଁ। ତ ଦେଖୁନ୍, ହଁ। 700 ଟଙ୍କାରେ ଯେନ୍ତା ସବୁଥର ଆମେ ଦେଖାସୁଁ। 700 ଟଙ୍କାରେ ଗୁଟେ ଗୁଟେ ଯୁଡେ ଦେଖେଇ ଦଉଛୁ, ଏଇଟା ସିମ୍ପଲ ଲାଗି। ହଁ। ବଣ୍ଡଲ କହିଲେ ବଣ୍ଡଲ ବଣ୍ଡଲ ସବୁ ଆସିଯିବା, ଆମର ପାଖେ ଅଛି। ସବୁ ତ ଏଇଟା ବଣ୍ଡଲ ବଣ୍ଡଲ ଥୁଆ ହେଇଛେ, ଦେଖ। ପୁରା ଥୁଆ ହେଇଛେ। କେତେ ସାରା କଲେକ୍ସନ ଅଛି। ଯେ ପିସେ ମାଗଲେ ବି ଦେସୁଁ, ଆଉ ଯେ ବଣ୍ଡଲେ ମାଗଲେ ବି ଦେସୁଁ। ହଁ। ଆଉ ସବୁ କଲର ବି ଆସି ଯାଉଛେ ନା? ହଁ, ଏନ୍ତା ନାଇଁ କି ପୁରା ବଣ୍ଡଲେ ଦେମା ନାଇଁ। ସବୁର ଆମେ ତାର ମାନେ ପିସେ ଦି ପିସ୍ ମାଗଲେ ବି ଦେମୁ, ବଣ୍ଡଲ ମାଗଲେ ବଣ୍ଡଲ ବି ଦେମୁ। ଏଇଟା 700 ର ପ୍ରାଇସ୍ ଏ। ଏଇଟା 700, ଗୁଟେ ପିସ୍ ନେଲେ ବି ପୁରା ହୋଲସେଲ ପ୍ରାଇସ୍ ରେ ଆପଣ ମାନଙ୍କୁ ଏଇଟା ଦେଖୁନ୍, 1100 ଟଙ୍କାରେ ଆଏବା। ଏଇଟା 1100 ଟଙ୍କାରେ ଆସି ଯାଉଛେ, ଦେଖୁନ୍। ବି ଦୁଇ ତିନିଟା ଦେଖିଦଉଁ, ସବୁଟା ଟିକେ ଟିକେ ଦେଖମା, ସବୁ ଭେରାଇଟି ଦେଖମା ଆଜି ଆମେ। ଏଇଟା ଦେଖୁନ୍, ତାର ବାଦ ଏଇଟା ଆସିଗଲା। ଏଇଟା କେତେ ଟଙ୍କା? ଏଇଟା ବି 1100 ରେ ଆସବା। ତାର କଲର ଅପସନ ରେ। ହଁ, କଲର ଅପସନ ଅଛି। ଏଇଟା 1100 ଟଙ୍କାରେ ଆସି ଯାଉଛେ, ଦେଖୁନ୍। ଇତାର କଲର ମାନେ ବି ଆସିଯିବା। ହଁ। ଆମେ ଗୁଟେ ଗୁଟେ ଯୁଡେ ଦେଖେଇ ଦଉଛୁ। ଏଇଟା ବି 1100 ରେ ଆସିଯିବା। ଏଇଟା ବି 1100 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, ମାଛ ବର୍ଡର। ଏଇଟା ମାଛ ବର୍ଡର ଆସି ଯାଉଛେ। ବ୍ଲାଉଜ ପିସ୍ ବାଲା ଏମ୍ବ୍ରଏଡରୀ କାମ। ଏଇଟା 1400 ଟଙ୍କାରେ ଆସିଯିବା। ଏଇଟା 1400 ଟଙ୍କାରେ ଆସି ଯାଉଛେ। ଏତାର ବି କଲର ଅପସନ ଦେଖୁନ୍। ଏଇଟା ଗୁଟେ କଲର ଅପସନ ଏଇଟା ଆସିଗଲା, ଦେଖୁନ୍। ଏଇଟା ବି 1400। ହଁ, ଏଇଟା ସେମ୍ ସେମ୍ ରେଟ୍ ହେ। ଏଇଟା ତାର ବାଦ ଆସିଗଲା, ଦେଖୁନ୍। ଏଇଟା ବି 1400 ଆସବା। ଏଇଟା ବି 1400। ହଁ। ହଁ। ତାର ବାଦ ଦେଖୁନ୍, ଗୁଟେ ଖୁଲି ଦଉଛୁ, ତାର ଆଞ୍ଚଲଟା ଦେଖି ଦଉନ୍। ଏଇଟା ଦେଖୁନ୍, ୟେଲୋ କଲର ରେ। ଏଇଟା ପୂଜା ପାଠ ଲାଗି ବଢିଆ ଅଛି ହେବା ଏଇଟା, ହଁ। ଏଇଟା ତାର ଆଞ୍ଚଲ ହେଲା। ଆଉ ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସି ଯାଉଛି। ଆସି ଯାଉଛି। ସେମ୍ ହେଇ 1400 ଟଙ୍କାରେ। 1400 ଟଙ୍କାରେ ଆସିଯିବା। ଦେଖୁନ୍ ଏଇଟା, ଇନର ବି ବହୁତ ସାରା କଲର ଆସି ଯାସି, ଆଉ ଏଇଟା ବି ଯେତେ ପିସ୍ କହିଲେ ମିଲିଯିବା ନା କି? ହଁ, ହଁ, ହଁ। ଏଇଟା ଦେଖୁନ୍। ଏଇଟା ଗୁଟେ ଆସିଗଲା, ଦେଖୁନ୍। ନୂଆ ଡିଜାଇନ ରେ ଆସିଛେ, ସପ୍ଟା ପଟ ଉପରେ। 1900 ରେ ଆସବା। ଏଇଟା 1900 ଟଙ୍କାରେ। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦଉନ୍, ଆଉ ତାର ଫୁଲ ବଡି ଟିକେ ଦେଖିଦେମା। ଫୁଲ ବଡି ଏଇଟା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 1900 ରେ ଆସବା। 1900 ଟଙ୍କାରେ ଏଇଟା। ଏଇଟା ବି ବଣ୍ଡଲ କଲେ ବଣ୍ଡଲ ଆସିଯିବା। ଏଇଟାର କଲର ଅପସନ ମାନେ ଅଛି, ଦେଖିଦଉନ୍। ଏଇଟା କଲର ଅପସନ ଏଇଟା ଆସି ଯାଉଛି। ଏଇଟା ମେରୁନ କଲର, ଏଇଟା ଅଛି ଟିକେ ପର୍ପଲ କଲର, ଏଇଟା ବ୍ଲାକ୍ କଲର ରେ ନା? ଅରେଞ୍ଜ ରେ ଅଛି। ଏଟାର ମଝି ଡିଜାଇନ ଟା ଟିକେ ଟିକେ ଚେଞ୍ଜ ହଉଛି, କଲର ଚେଞ୍ଜ ହଉଛି। ଏଇଟା ସେମ୍ ହେଇ 1900 ଟଙ୍କାରେ। ହଁ। ସେମ୍ ରେଟ୍ ରେ ଅଛି, ଆମେ ଦୁଇଟା ଚାରିଟା ଲେଖା ଦେଖି ଦଉଛୁ। ଇ କଲେକ୍ସନ ଟା ବହୁତ ବଢିଆ ଲାଗୁଛେ, ଦେଖୁନ୍। ଏଇଟା ଟିକେ ୟୁନିକ୍ ପୁରା ଲାଗୁଛେ ସବୁଠୁ। ଆଉ ତାର ପ୍ରାଇସ୍ ଟା ବି ସେମ୍। ସେମ୍ ରେଟ୍ ଆସବା, ହଁ। ଏଇଟା 1700 ର ଟିକେ ଦେଖିଦଉଁ। ଏଇଟା ଗୁଟେ 1700 ର କଲେକ୍ସନ ଦେଖୁନ୍। ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଏଇଟା ତାର ଆଞ୍ଚଲ ଏନ୍ତା ଆସବା। ଏଇଟା ହଉଛି ଆଞ୍ଚଲଟା ତାର। 1700 ରେ ଆସିଯିବା। 1700 ଟଙ୍କାରେ ଏଇଟା। ହଁ। ଏଇଟା ବର୍ଡର ଡିଜାଇନ ଅଛି। ହଁ, ବର୍ଡର ଡିଜାଇନ ଅଛି। ଏଇଟା ବି 1700। ହଁ, 1700, ସେମ୍ ରେଟ୍ ଆସବା। ଏଇଟା ଗୁଟେ। ଆମେ ସବୁଟା ଖୁଲି ଖୁଲି କାହିଁ ନାଇଁ ଦେଖଉଛୁ କି ଭିଡିଓଟା ଲମ୍ବା ହେଇଯିବା। ହଁ। ଆଜି ଫୁଲ ଫଟୋ ମାଗଲେ ଫୁଲ ଫଟୋ ଆମେ ଦେଇଦେମା। ଏଇଟା ବି 1700 ଆସବା। 1700 ଟଙ୍କାରେ ଆସି ଯାଉଛେ। ଏଟାର କଲର ଅପସନ ମାନେ ବି ବହୁତ ଅଛି, ମାଗଲେ ବି ଆମେ ଫଟୋ ଦେଇଦେମା। ଏଇଟା ମଠା କଲର ରେ। ହଁ। ଏଇଟା ବି 1700 ଟଙ୍କାରେ। 1700 ଟଙ୍କାରେ ଆଇବା। ଏଟାର ବି କଲର ଅପସନ ମାନେ ଅଛି। ହଁ। ଏଇଟା ବି 1700। ହଁ, ସେମ୍ ରେଟ୍ ଆସବା। ସେମ୍ ରେଟ୍, ଖାଲି କଲର ଏଇଟା ଅପସନ ମାନେ ଆସି ଯାଉଛି। ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗବା। ୟେଲୋ ସାଙ୍ଗେ ଏଇଟା ରେଡ୍, ଏଇଟା ଅଛି ବ୍ଲାକ୍ ର କମ୍ବିନେସନ। ଏଇଟା ସୁମତି କଲର ରେ ହ୍ୱାଇଟ୍। ହଁ, ଏଇଟା ଗୋଟେ ନୂଆ କଲର କମ୍ବିନେସନ ଟେ ଆସିଗଲା। ଦେଖୁନ୍, ସୁମତି କଲର ରେ ହ୍ୱାଇଟ୍ ର କମ୍ବିନେସନ। ଆଉ ଏଇଟା ରେଡ୍ ରେ ୟେଲୋ। ରେଡ୍ ରେ ୟେଲୋ କଲର କମ୍ବିନେସନ। ଏ ସବୁ 1700 ଆସିଯିବା। ଏ ସବୁ 1700 ଟଙ୍କାରେ ଆସିଯିବା। ଏଇଟା ଗୋଟେ ନୂଆ ଡିଜାଇନ ଟେ ଆସିଯାଇଛେ। ଏଇଟା ଗୋଟେ ଦେଖୁନ୍। ବକ୍ସ ପ୍ୟାଟର୍ନ ଉପରେ। ଏଇଟା 1900, ହଁ, ବକ୍ସ ପ୍ୟାଟର୍ନ ଉପରେ। ଏଇଟା ବି ଯେନ୍ତା ଦେଖସୁଁ ରେଗୁଲାର ହି, 1900 ଟଙ୍କାରେ ଆସି ଯାଉଛି ଏଇଟା। ଏଇଟା ସବୁବେଲେ ଆମେ ଭିଡିଓରେ ଦେଖାଉଛୁଁ। ଏଇଟା ବହୁତ ଡିଜାଇନ ନାଇଁ କି? ହଁ। ଏଇଟା, ହଁ, ଏଇଟା କମ୍ପ୍ୟୁଟର ଡିଜାଇନ ହେ। ଏଇଟା 1900 ରେ ଆସିଯାଉଛି। ତାର ବି ଦୁଇ ଚାର ପିସ୍ ଦେଖିଦଉଁ। ଏଇଟା ବି ଦୁଇ ଚାର ପିସ୍ ଦେଖିଦେମା। ଦେଖୁନ୍, ଏଇଟା ଆସିଗଲା ମେହେନ୍ଦି କଲର ରେ, ଏଇଟା ଅଛି ମଠା କଲର ରେ ଦେଖୁନ୍। ତାର ବାଦ ଆମେ ଦେଖିଦେମା। ଏଇଟା ଗୋଟେ କଲର, ନୂଆ କଲର। ଆମେ ଟିକେ ଉଞ୍ଚା ରେଟ୍ କେ ଯିମା ହେରେ। ଏଇଟା ଗୋଟେ, ଏଇଟା ବି ସବୁ 1900 ଟଙ୍କାରେ ଆସି ଯାଉଛି। ଏଇଟା ଆସିଲା ଥାନ ଶାଢୀ। ଥାନ ଶାଢୀ ବ୍ଲାଉଜ ପିସ୍ ବାଲା। ବହୁତ ଲୋକ ଡିମାଣ୍ଡ ଥିଲା ଥାନ ଶାଢୀ ଦେଖମୁ ବୋଲି। ଦେଖୁନ୍, ଥାନ ଶାଢୀ ଆସିଗଲା ଫାଇନାଲି। ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲ। ହଁ, ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଫୁଲ ବଡି। ଏଇଟା ଫୁଲ ବଡି। ଏଇଟା ବ୍ଲାଉଜ ପିସ୍ ସାଙ୍ଗେ ଆସି ଯାଉଛି ନା? ହଁ, ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 3000 ଟଙ୍କାରେ ଆସିଯିବା। ଏଇଟା 3000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ବ୍ଲୁ କଲର ଆଉ ଏଇଟା ମେରୁନ କଲର କମ୍ବିନେସନ ଅଛି। ଆଉ ତାର ପ୍ରାଇସ୍ ଟା? 4000 ରେ ଆସବା। 4000 ଟଙ୍କାରେ ଆସି ଯାଉଛି। ଏଇଥିରେ ସବୁଥିରେ ଏତକର ବ୍ଲାଉଜ ପିସ୍ ଆସିଯିବା ନା? ହଁ, ଏଇ ଥାନ ଶାଢୀ ଯେତେ ଅଛି ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ଏଇଟା କେତେ ପଡୁଛି ରାମା ଗ୍ରୀନ? ଏଇଟା 3400 ଆସବା। 3400 ଟଙ୍କାରେ। ଏଇଟା 3D pattern, ଏଇଟା ବି 3D ହେ, 3400 ରେ ଆସିଯିବା। ଏଇଟା 3400 ଟଙ୍କାରେ ଆସି ଯାଉଛି। ଦେଖୁନ୍, ଘର ଟେରାକୋଟା ଡିଜାଇନ ରେ ଅଛି। ତାର ବାଦ ଏଇଟା ଗୋଟେ ଏଇଟା ବି ଆମେ ଏନ୍ତା ସବୁଟା ଦୁଇଟା ଚାରିଟା ଦେଖମା, ପୁରା ଥପି ଥପି ଅଛେ ସବୁଟା। ହଁ। ସବୁଟା ତ ଦେଖେଇ ନାଇଁ ହୁଏ ଗୁଟେ ଭିଡିଓ ରେ, ଘରକେ ଆସିଲେ ଦେଖିବେ। ଏଇଟା କେତେ ଟଙ୍କା ପଡୁଛି? ଏଇଟା 3200 ଆଏବା। 3200। ଏଇଟା ପିପଲ ପତର ଡିଜାଇନ ରେ ଅଛି ନା? ଏଇଟା ଗୋଟେ ଦେଖୁନ୍। Blouse piece. ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା ଡିଜାଇନ। ବର୍ଡର ବାଲା। ଏଇଟା 3D pattern ରେ। ହଁ। 3D pattern ରେ ଅଛି। ଏଇଟା ହଉଛି ତାର ଫୁଲ, ଏଇଟା ହଉଛି ତାର ଆଞ୍ଚଲଟା। ହଁ, ଏଇଟା ଫୁଲ ବଡି ଆସବା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 4000 ଆସବା, ବ୍ଲାଉଜ ପିସ୍ ବି ଆସିଯିବା। 4000 ଟଙ୍କାରେ ଆସି ଯାଉଛି। ଦେଖୁନ୍, ବ୍ଲାଉଜ ପିସ୍ ବି ତାର ସାଙ୍ଗେ ଆସି ଯାଉଛି। 4000 ଟଙ୍କାରେ କେତେ ବଢିଆ ବଢିଆ କଲେକ୍ସନ ଦେଖୁନ୍। ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ଆପଣ ମାନଙ୍କୁ ଆଗକେ ଆଉ ବି ୟୁନିକ୍ ୟୁନିକ୍ ଡିଜାଇନ ର ପୁରା ଡିଜାଇନର କଲେକ୍ସନ ମିଳିଯିବା। 4300 ରେ ବ୍ଲାଉଜ ପିସ୍ ଆସବା। ଏଇଟା 4300 ଟଙ୍କାରେ ବ୍ଲାଉଜ ପିସ୍। ହଁ। ହଁ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ର କଲେକ୍ସନ ରେ ଦେଖୁନ୍। ଏଇଟା ରାମା ଗ୍ରୀନ ରେ ଅଛେ, ବ୍ଲୁ। ସିଙ୍ଗଲ ବର୍ଡର ରେ ରାମା ଗ୍ରୀନ। ସିଙ୍ଗଲ ବର୍ଡର ରେ ଏଇଟା 5000 ରେ ଆସିଯିବା। ଏଇଟା 5000 ଟଙ୍କାରେ ଆସି ଯାଉଛି। ଏଇଟା ମେହେନ୍ଦି ରେ ପିଙ୍କ। ହଁ, କେତେ ବଢିଆ ବଢିଆ କଲର ଅପସନ ମାନେ ଅଛି ଦେଖୁନ୍, ମେହେନ୍ଦି କଲର ରେ ପିଙ୍କ କଲର କମ୍ବିନେସନ। ଏଇଟା ଫୁଲ ଫଟୋ ମାଗଲେ କି ନା ଆମେ ଖୋଲି ଖୋଲି ସବୁ ଆଞ୍ଚଲ ର, ଫୁଲ ବଡି ର ବି ଫଟୋ ଦେଇଦେମା। ଏଇଟା ପ୍ରାଇସ୍ ଟା କେତେ ରହୁଛି? 4800 ରେ ଆସିଯିବା। 4800। ଏଇଟା ବୋଇତ ଡିଜାଇନ ରେ ଅଛେ, 4800 ରେ ହେବା। ଏଇଟା ବି 4800। ହଁ। ହଁ। ଏଇଟା ଡବଲ ଧଡ଼ି ରେ ଅଛେ, ସପ୍ଟା ପଟ କାମ। ହଁ। ଏଇଟା 5000 ରେ ଆସିଯିବା। ଏଇଟା 5000 ଟଙ୍କାରେ ଆସି ଯାଉଛି। କେତେ ସାରା କଲେକ୍ସନ ଅଛି ଦେଖୁଥାଉନ୍ ଖାଲି। ଆଉ ଭିଡିଓଟା କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ଗୋଟେ ଦେଖୁନ୍, 4500 ରେ ଆସବା। 4500 ଟଙ୍କାରେ ମିଲନ ସପ୍ଟା ଡିଜାଇନ ଦେଇଛେ ନା? ହଁ, ହଁ, ହଁ। ମାଛ ମିଲନ ସପ୍ଟା ଅଛି। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ହଉଛି ପୁତଲି ଟେରାକୋଟା ହାର୍ଟ ଡିଜାଇନ ର। 4000 ରେ ଆସିଯିବା। ଏଇଟା 4000 ଟଙ୍କାରେ ଆସେ। ଇତାର ବି କଲର ଅପସନ ମିଲି ଯାସି ନା? ହଁ, ହଁ, କଲର ଅପସନ ମାନେ ଆସି ଯାସି। ଏଇଟା ସବୁ ନୂଆ ମାଲ ଆସିଛେ। ହଁ। ଏଇଟା ବି 4200 ରେ ଆସିଯିବା। ଏଇଟା 4200 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, କପର ସଲଫେଟ ରେ ଏଇଟା ପର୍ପଲ କଲର। ହଁ। ଏଇଟା ଆସିଯିବା 5000 ରେ। ଏଇଟା 5000 ଟଙ୍କାରେ ଆସି ଯାଉଛେ। ଏଇଟା ରାମା ଗ୍ରୀନ ରେ 4500 ଟଙ୍କାରେ ଆସବା। ଏଇଟା 4500 ଟଙ୍କାରେ ରାମା ଗ୍ରୀନ ର। ହଁ। ଦେଖୁନ୍ କେତେ ବଢିଆ କଲେକ୍ସନ ଦେଇଛେ। ସିଙ୍ଗଲ ବର୍ଡର ରେ ରାମା ଗ୍ରୀନ ର ବହୁତ ବଢିଆ ଲାଗବା ଏଇଟା। ଏଇଟା ଗୋଟେ ଦେଇଛେ କେରଲା ଡିଜାଇନ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ବି 4500। ଏଇଟା ବି 4500 ଟଙ୍କାରେ। ଏଇଟା ପୁରା ସେ ଡ୍ର କଲା ମିତାଲ କାମ ହେଇଛେ ନା? ପୁରା ଫିନିସିଂ ହେଇଛେ। ହଁ। ଇହାଦେ ଆମେ କିଛି ଆଇସାର ମାଇସାର ଲାଗି, ବରୁ ଘର ଲାଗି, ବିହା ଘର ଲାଗି ଟିକେ କିଛି କମ ରେଟ ରେ ଦେଖେଇଦେମା, ବେଭାର ଦେବା ଲାଗି ଶାଢୀ। ଏଇଟା ଯୁଡ଼ା ଯୁଡ଼ା ମିଲିଯିବା। ଯୁଡ଼ା ଯୁଡ଼ା ମିଲବା ସବୁ। 2800 ରେ ଆସବା। ଏଇଟା? 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ପୁରା କପଡ଼ା କ୍ୱାଲିଟି ବି ପୁରା ଏକ ନମ୍ବର, ପୁରା ଫାଇନ ଅଛେ। ଏଇଟା 3000 ରେ ଆସିଯିବା। ଏଇଟା 3000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଚେକ୍ ଚେକ୍ ଡିଜାଇନ ରେ ଅଛି। ହଁ। ଏଇଟା ହାର୍ଟ ଡିଜାଇନ ଉପରେ ଅଛି। ହଁ। ଏଇଟା 3000 ରେ ଆସବା। ଏଇଟା ବି 3000 ଟଙ୍କାରେ ଆସି ଯାଉଛେ। ଏଇଟା ସୁମତି କଲର ରେ ମଠା କଲର ଆସିଯିବା। ହଁ। ଆଉ ଏଟାର ପ୍ରାଇସ୍ ଟା? 3000 ଆସବା। ଏଇଟା ବି 3000 ଟଙ୍କାରେ ମିଲି ଯାଉଛେ। ତାର ବାଦ ଏଇଟା ଆସିଗଲା ଦେଖୁନ୍, ହାଫ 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 ଡିଜାଇନ ରେ ଅଛେ। ଆଉ ଇତାର ଦେଖମା, ଏଇଟା ଫୁଲ ବଡିଟା ଦେଖୁନ୍। ବଡିଟା ଦେଖୁନ୍। ଏଟା କେତେ ଟଙ୍କା ପଡୁଛେ ଏଟା? 3200 ଟଙ୍କାରେ ଆସିଯିବା। 3200 ଟଙ୍କାରେ ଏଟା ଆସି ଏଟା ଗୋଟେ ସାଇନିଂ ବର୍ଡର ରେ କମ ରେଟ ହେଲେ ବି। ହଁ, ଏଟା ଗୋଟେ ବହୁତ ବଢିଆ ଲାଗୁଛେ ନା? ଏଟା 3100 ରେ ଆସିଯିବା, ବଡ ଶାଢୀ ଲେଖେ ଡିଜାଇନ ଟା ଦେଇଛେ। 3100 ଟଙ୍କାରେ ଆସି ଯାଉଛେ। ଇ ସବୁ ଶାଢୀ ଯୁଡ଼ା ଯୁଡ଼ା ଆସିଯିବା ବ୍ୟବହାର ଦେବାର ଲାଗି। ଏଟା 3000 ରେ ଆସବା। ଏଟା 3000 ଟଙ୍କାରେ ଆସି ଯାଉଛେ। ଯାହାକି ହାଫ ହାଫ ପସନ୍ଦ, ଦେଖୁନ୍, ବହୁତ ବଢିଆ କଲେକ୍ସନ ଏଇଟା ଅଛି। ବ୍ଲୁ ଡିଜାଇନ ବି ବହୁତ ବଢିଆ ଲାଗବା। କେତେ ଟଙ୍କା ପଡୁଛେ? ଏଇଟା 3200 ଆସବା। 3200 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, 2800 ରେ ଆସିଯିବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି 2800 ରେ ଆସିଯିବା। ଏଇଟା ବି 2800 ଟଙ୍କାରେ। ହଁ। ଇ ସବୁ ପିନ୍ଧନା ଶାଢୀ ବ୍ୟବହାର ଦେବା ଲାଗି ବଢିଆ ରହିସି। ହଁ। କାହାକେ ବ୍ୟବହାର ଦେବ ବୋଲେ ବହୁତ ବଢିଆ ରହିସି। ଏଇଟା ତମର 2800 ରେ ଆସିଯିବା। ଏଇଟା ବି 2800 ଟଙ୍କାରେ ଆସି ଯାଉଛେ। ଏଇଟା 2900 ରେ ଆଇବା, ସୁମତି କଲର ରେ। ଏଇଟା 2900 ଟଙ୍କାରେ ସୁମତି କଲର ରେ ଆସି ଯାଉଛେ। ଏଇଟା ସପ୍ଟା ପଟ ରେ ଆସିଯିବା। ଏଇଟା ଛୋଟ ଛୋଟ ଲାଇନ, ହଁ, ସପ୍ଟା ଦେଇଛି ଦେଖୁନ୍। 3000 ଟଙ୍କାରେ ଆସବା। ଏଇଟା 3000 ଟଙ୍କାରେ। ହଁ। ହଁ। ତାର ବାଦ ଏଇଟା ବଟରଫ୍ଲାଏ ଡିଜାଇନ। ଏଇଟା ବି 2900 ଆସିଯିବା। ହଁ, ଟିକେ ହାଇ ପ୍ରାଇସ ର ଦେଖମା ନା? ହଁ। ଏଇଟା ଦେଖୁନ୍, ଷ୍ଟାର ସପ୍ଟାରେ। ହଁ। ବ୍ଲାଉଜ ପିସ୍ ରେ ୱାର୍କ ଅଛେ। ଏଇଟା ଷ୍ଟାର ସପ୍ଟାରେ ବ୍ଲାଉଜ ପିସ୍ ରେ ୱାର୍କ। ୱାର୍କ ଅଛେ। ହଁ, ଏଇଟା ହଉଛି ଆଞ୍ଚଲଟା ତାର, ଏଇଟା ହଉଛି, ୱାଓ, ବ୍ଲାଉଜ ପିସ୍ ର ୱାର୍କ ଦେଖୁନ୍ କେତେ ପୁରା ଗର୍ଜିୟସ କାମ ହେଇଛେ ଯେ। ଏତାର ପ୍ରାଇସ ଟା ହଉଛି 8300। ଏଇଟା 8300 ଟଙ୍କାରେ ଆସି ଯାଉଛେ। ଆସିଯିବା। ସିଙ୍ଗଲ ବର୍ଡର ରେ। ହଁ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ବେବି ପିଙ୍କ କଲର ରେ। ହଁ, ଡବଲ ଡିଜାଇନର ସପ୍ଟା ଅଛି ନା? ଏଇଟା ଦେଖୁନ୍, ବ୍ଲାଉଜ ପିସ୍ ରେ ତମର ୱାର୍କ ଆସବା। ଆଉ ବ୍ଲାଉଜ ପିସ୍ ର ୱାର୍କ ବି ତ ବହୁତ ଏଇଟା ଆଞ୍ଚଲ ଅଛି। ଏଇଟା ହଉଛି ଆଞ୍ଚଲଟା ନା? ହଁ। ଆଞ୍ଚଲ ବି ପୁରା ଗର୍ଜିୟସ କାମ ହେଇଛେ। ଏଇଟା 8500 ଟଙ୍କାରେ ଆସିଯିବା। ଏଇଟା 8500 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ହଉଛି ପର୍ପଲ କଲର ରେ, ଏଇଟା ବ୍ଲାକ୍ କଲର ରେ ସପ୍ଟା ଅଛି। ଏଇଟା 7300 ରେ ଆସିଯିବା। ଏଇଟା 7300 ରେ। ଏଇଟା ପୁରା ସେ 1 ଫୁଟିଆ ବର୍ଡର ମିତାଲ ଦେଖୁନ୍, ଏଇଟା କାମ ହେଇଛେ, ସପ୍ଟା ଡିଜାଇନଟା। ଏଇଟା ଦେଖୁନ୍। ତିନ୍ ଲାଇନ ସପ୍ଟା ଅଛି। ଏଇଟା ବ୍ଲାଉଜ ରେ ୱାର୍କ ଆସବା। ଏଇଟା ବ୍ଲାଉଜ ପିସ୍ ରେ ୱାର୍କ? ହଁ। ୱାଓ, ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ଦେଖୁନ୍, ଆମ ସିନେରୀ ଆଞ୍ଚଲ ପୁରା। ଆଉ ଏଇଟା ହଉଛି ଫୁଲ ବ୍ଲାଉଜ ପିସ୍ ରେ ୱାର୍କ ଅଛି। ୱାର୍କ ଅଛି। ହଁ। ଏତାର ପ୍ରାଇସ ଟା ହଉଛି 10,000 ଟଙ୍କା। ଏଇଟା? 10,000 ଟଙ୍କା। 10,000 ଟଙ୍କାରେ ଆସି ଯାଉଛି ଦେଖୁନ୍। ତିନ୍ ଧାର ସପ୍ଟା ଅଛି। ଏଇଟା ଷ୍ଟାର ସପ୍ଟା ଅଛି। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ ଆଉ ଏଇଟା ସପ୍ଟାର ଡିଜାଇନ ଦେଖୁନ୍, ପୁରା ୟୁନିକ ଅଛି। ଏଥି ବି ୱାର୍କ ଆସବା। ଏଥିରେ ବି ୱାର୍କ ଆସି ଯାଉଛି ନା? ପୁରା ଭରି ଭରି କାମ ହେଇଛି। ଆଉ ଏଇଟା ହଉଛି ତାର ଏତାର ପ୍ରାଇସ ଟା ହଉଛି 8500। 8500 ଟଙ୍କାରେ। ପ୍ରାଇସ ୱାଇଜ ଏଇ ଶାଢ଼ୀଟା ବହୁତ ବେଟର ଅଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ବି ଡବଲ ସପ୍ଟା ରେ। ଡବଲ ସପ୍ଟା 3D ରେ ଆସବା, ଏଇଟା ବି 8500 ରେ ଆସବା। ଏଇଟା 8500 ଟଙ୍କାରେ ଆସି ଯାଉଛି। ଏଇଟା ଚାର ଲାଇନ ସପ୍ଟା ଆସବା। ଏଇଟା ଚାର ଲାଇନ ସପ୍ଟା, ପୁରା ଏଇଟା ଅଧା ପୁରା ସପ୍ଟା ଅଛି। ହଁ, ଆଉ ବ୍ଲାଉଜ ରେ ବି ୱାର୍କ ଅଛି। ବ୍ଲାଉଜ ପିସ୍ ରେ ବି ପୁରା ନୂଆ ଡିଜାଇନ ଟେ ପୁରା ଦେଇଛେ, ବହୁତ ବଢିଆ ଲାଗବା ଯେ ପିନ୍ଧି ଦେବା ବୋଲେ। ଏଇଟା ତ ପିନ୍ଧଲେ ବହୁତ ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗୁଛେ। ଚାର ଲାଇନ ସପ୍ଟାରେ ଏଇଟା ଆସି ଯାଉଛି, ବହୁତ ବଢିଆ କଲେକ୍ସନ। 9500 ରେ ଆସବା। ଏଇଟା? 9500। 9500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ତିନ୍ ଲାଇନ ସପ୍ଟା ଅଛି। ସପ୍ଟାର କଲେକ୍ସନ ମାନେ ଖାଲି ଆଜି ଦେଖୁଥାଉନ୍। ଏଇଟା ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ରେ ଡଲଫିନ ରେ ଆଞ୍ଚଲ ଦେଇଛେ, ବ୍ଲାଉଜ ପିସ୍ ରେ ୱାର୍କ ଅଛି। ବ୍ଲାଉଜ ପିସ୍ ରେ ବି ୱାର୍କ ଆସି ଯାଉଛେ ନା? ହଁ। ଆଉ ଏତାର ବି ପ୍ରାଇସ ଟା ହଉଛେ 10,000 ଟଙ୍କା। ଏଇଟା? 10,000 ଟଙ୍କାରେ ଆସବା। 10,000 ଟଙ୍କାରେ ଏଇଟା ଆସି ଯାଉଛେ। ଡିଜାଇନର ସପ୍ଟା ଦଉଛେ। ଯେନ୍ତା କି ଆମେ କହିଥିଲୁ କମ କମ ରେଟ ରେ ବଢିଆ ବଢିଆ ଶାଢୀ ଦେଖମା। ହଁ। ଏଇଟା ଗୋଟେ 7500 ଟଙ୍କାରେ ଆସବା ଫେନ୍ସି ବର୍ଡର। ହଁ, 7500 ଟଙ୍କାରେ ନା? ହଁ, ଏଇଟା ଗୋଟେ ଫେନ୍ସି ବର୍ଡର କଲେକ୍ସନ କେତେଟା ଦେଖିଦଉନ୍ ଦେଖୁନ୍। ଆଜିକାଲି ଇ ବର୍ଡରଟା ବି ବହୁତ ଚାଲିଛେ। ବହୁତ ଚାଲିଛେ, ବହୁତ ମାଗୁଛନ୍, ଇହାଦେ ଗୁଟେ ଗୁଟେ ଏଇଟା ବାହାରୁଛେ। ହଁ। ଏଇଟା ବି ଆସବା 7.5 ରେ। ଏଇଟା 7500 ଟଙ୍କାରେ। ଏଇଟା ବି 7500 ଟଙ୍କାରେ ଆସବା। ଏଇଟା ଗୋଟେ ଦେଖୁନ୍ ମେହେନ୍ଦି, ଏଇଟା ହଉଛି ଅରେଞ୍ଜ ରେ ଗ୍ରୀନ କଲର କମ୍ବିନେସନ। ହଁ। 7.5। 7500 ଆସିଯିବା। ଏଇଟା ହଉଛି ଗୋଲାପ ଫୁଲର ଆଞ୍ଚଲଟା ଦେଇଛେ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା 7.5। 7500 ଟଙ୍କା। ପତର ଡିଜାଇନ ରେ ଦେଇଛେ। ଏଇଟା ଗୋଟେ ପତର, ଫୁଲ ପତର ଡିଜାଇନ ରେ ଶାଢୀଟା ଅଛି ଦେଖୁନ୍। ଏଇଟା ସିଙ୍ଗଲ ବର୍ଡର ଅଛି, ବାକି ଏଇଟା ପୁରା ସେ ଚଉଡ଼ା ବର୍ଡର ଚଉଡ଼ା ବର୍ଡର ଲେଖି ଦେଇଛେ, ରାମା ଗ୍ରୀନ କଲର, ମସ୍ତ ଲାଗୁଛେ ଶାଢୀଟା। ଆଉ ଏଇଟା ହଉଛି ତାର ଆଞ୍ଚଲଟା। କୋଣାର୍କ ଚକ୍ରରେ ଚକ୍ର ଡିଜାଇନ ରେ ଅଛି, ଦେଖୁନ୍ ବହୁତ ବଢିଆ ଅଛି। ତ 6500 ରେ ଆସିଯିବା। 6500 ରେ? ହଁ। ଦେଖୁନ୍, 6500 ରେ ପୁରା ୟୁନିକ୍ କଲେକ୍ସନ ଟେ। ଏଇଟା ଦେଖୁନ୍, ଷ୍ଟାର ସପ୍ଟା। ଷ୍ଟାର ସପ୍ଟାରେ ତ ଆଜିକାଲି ଡିମାଣ୍ଡ ବହୁତ ଅଛି, ଆଉ ନୂଆ ନୂଆ ଡିଜାଇନ ର ଷ୍ଟାର ସପ୍ଟା ବି 10,500 ରେ ଆସିଯିବା। ଏଇଟା? 10,500। 10,500 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଆସିଗଲା। 7200 ରେ ଆସବା। ଏଇଟା 7200 ଟଙ୍କାରେ ଆସିଯାଉଛେ। ଏଇଟା ଆମେ ଥମ୍ବନେଲ ରେ ଦେଇଛୁଁ। ଏଇଟା ଥମ୍ବନେଲ ର ଶାଢୀଟା। ଦେଖୁନ୍ କେତେ ବଢିଆ ଲାଗୁଛେ। ଏଇଟା ରାଉଣ୍ଡ ସପ୍ଟାରେ ଅଛି ନା, ପର୍ପଲ ରେ ବ୍ଲୁ ର କମ୍ବିନେସନ ଅଛି। ଆଉ ତାର ପ୍ରାଇସ୍ ଟା? 8500 ଟଙ୍କା ଆସବା। 8500 ଟଙ୍କାରେ ଆସି ଯାଉଛେ। ଯାହାକି ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ 7300ରେ ଆସବା। ହେନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଲିଯିବା। ଇତାର ପ୍ରାଇସ୍ ଟା? 7300। 7300 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଦେଖୁନ୍, ଇଟା ଆସିଗଲା ତିନ୍ ଲାଇନ ସପ୍ଟା, ତଲେ ଦୁଇ ଲାଇନ ଆଉ ଉପରେ ଗୋଟେ ଲାଇନ ଅଛେ ନା? ହଁ। ଇଟା ହଉଛେ ତାର ଫୁଲ ବଡିଟା, ଇଟା ହଉଛେ ଆଁଚଲଟା, ଦେଖିଦଉନ୍, ଚକ୍ର ଡିଜାଇନ ଆଁଚଲଟା ଅଛେ। ଚକ୍ର ଡିଜାଇନ ରେ ଦେଇଛି। ହଁ। ଆଉ ଇଟା ପ୍ରାଇସ୍ ଟା କେତେ ରହବା ଇଟା? 8200। 8200 ଟଙ୍କାରେ ଇଟା ଆସି ଯାଉଛେ, ପୁରା ଡିଜାଇନର ସପ୍ଟା ଦେଇଛେ। ଇ କଲେକ୍ସନ ଟା ବହୁତ ବଢିଆ ଲାଗୁଛେ ପୁରା। 8500 ଟଙ୍କାରେ ଆସବା। 8500 ଟଙ୍କାରେ। ଆପଣ ମାନଙ୍କର ଲାଗି ତ ପୁରା ବାରି ବାରି ପୁରା ୟୁନିକ ୟୁନିକ କଲେକ୍ସନ ଆସି ଯାଇଛେ। ପୁରା ନୂଆ ନୂଆ ଡିଜାଇନ ମାନେ 3D ଉପରେ। ଏଇଟା ବି 8500 ଟଙ୍କାରେ ଆସବା। ଏଇଟା ବି 8500 ଟଙ୍କାରେ ଆସି ଯାଇଛେ। ଏଇଟା ଗୋଟେ ଦେଖୁନ୍, ଇ କଲେକ୍ସନ ଟା ଦେଖୁନ୍, ପୁରା ଏତେ ବଢିଆ ଲାଗୁଛେ, ପୁରା ଦେଖିଲେ ମସ୍ତ ଲାଗୁଛେ ପୁରା ଏଇଟା। 3D ରେ ଅଛି। ହଁ, ଏଇଟା ବି 9000 ଟଙ୍କାରେ ଆସିଯିବା, ତିନି 9000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଡାଲଖାଇ ଶାଢୀ। ଏଇଟା ଗୋଟେ ଡାଲଖାଇ ଶାଢୀ ଆସିଗଲା। ଡବଲ ବର୍ଡର ଉପରେ ଅଛି। ଇ ଶାଢୀର ଡିମାଣ୍ଡ ଟା ବହୁତ ରହିସି ନା? ହଁ। ହଁ। ଯେତେ ଥର ଆନଲେ ଆମେ ଭିଡିଓ ବନାବାର ତକ ନାଇଁ ଥିସି, ଘରୁ ଆସିକିନା ନେଇ ଯାଇଥିସନ୍। ହଁ। ଇଏ ଦେଖ। ଏଇଟା ହଉଛି ତାର ଆଁଚଲଟା, ଦେଖିଦଉନ୍, ସେ ଆଇନା ଦେଖା ଆଇନା ଦେଖୁଛନ୍, ହଁ। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖମା। ହଁ। ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା, ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଟାର ପ୍ରାଇସ୍ ଟା ହଉଛେ 8000 ଟଙ୍କା। ଏଇଟା 8000 ଟଙ୍କାରେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। 8000 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। କପର ସଲଫେଟ ରେ ଏଇଟା ବ୍ଲାକ୍ କଲର କମ୍ବିନେସନ ଅଛି ନା? ଏଇଟା ଅଛି ଆଠ ବର୍ଡର ରେ। ହଁ। ତଲେ ତିନ୍, ଉପରେ ତିନ୍, ମଝାରେ ଦି ଅଛି। ମଝି ଦୁଇ। 8300ରେ ଆସିଯିବା। 8300 ଟଙ୍କାରେ ଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା। ଆଜି ଯେତେ ବି ମାଲ ଦେଖଉଛୁ ପୁରା ନୂଆ ମାଲ। ହଁ, ହଁ। ଏଇଟା 8300ରେ ଆସିଯିବା। ଏଇଟା 8300 ଟଙ୍କାରେ ଆସି ଯାଉଛେ। ସବୁ ତ ପୁରା ବଢିଆ ବଢିଆ କଲେକ୍ସନ ମାନେ ଆସିଯାଇଛେ। ପୁରା ବହୁତ ବଢିଆ ବଢିଆ ଜିନିଷ। ଖାଲି ଦେଖୁଥାନ୍, ଏତେ ବଢିଆ ଲାଗବା। ଯେନ୍ଟା ଯାହାକେ ଭଲ ଲାଗୁଛେ, ସ୍କ୍ରିନଶଟ ମାରିକିନା ଆମର ମୋବାଇଲରେ ଦଉନ୍ ଯେ ଆମେ ଫୁଲ ଫଟୋଟା ଦେଇଦେମା। ହଁ, ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8500 ଟଙ୍କା। 8500 ଟଙ୍କା। ଏଇଟା ଗୋଟେ ଆସିଗଲା। ଦେଖୁନ୍, ଏଇଟା ବି ସେ ଆମେ ଥମ୍ବନେଲ ରେ ଦେଇଥିଲା, ହେନ୍ତା ଟାଇପ ହେନ୍ତା ଟାଇପ ରେ ଅଛେ, 3D type ରେ ଅଛେ। ଏଇଟା 8800ରେ ଆସିଯିବା। ଏଇଟା 8800 ଟଙ୍କାରେ, ଏଇଟା ରାଉଣ୍ଡ ସପ୍ଟାରେ ଅଛି ନା? ହଁ, ହଁ। ହଁ। ଏଇଟା ଗୋଟେ ଦେଖୁନ୍, ବକ୍ସ ଡିଜାଇନ କଲର ରେ। ହଁ। ବକ୍ସ ଡିଜାଇନ ରେ ଅଛି। ଏଇଟା ଗୋଟେ ଦୁଲହନ କଲେକ୍ସନ ଦେଖୁନ୍, ବହୁତ ବଢିଆ ଲାଗବା ପିନ୍ଧଲେ ଏଇଟା। 9000ରେ ଆସବା। 9000ରେ ଆସିଯିବା। 9000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ପାଟ ବର୍ଡର ରେ, ସାନ ବର୍ଡର ରେ ଦେଇଛେ ସପ୍ଟା। ଏଇଟା ବି ବହୁତ ଲୋକ ଖୋଜସନ୍। ହଁ, ଏଇଟା ବି 7200ରେ ଆସିଯିବା। 7200 ଟଙ୍କାରେ। ଯାହାକି ବେଶୀ ସପ୍ଟା ଡିଜାଇନ ଭଲ ନାଇଁ ଲାଗେ, ଏଇଟା ଗୋଟେ ସିଙ୍ଗଲ ଏଇଟା ଗୋଟେ ବହୁତ ବଢିଆ ଲାଗବା। ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କେନ୍ତା କାମ ହେଇଛି ଖାଲି। ପୁରା ଜୀବଜନ୍ତୁ ସବୁ ଅଛନ୍ ଜଙ୍ଗଲର। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛି, କେତେ ଫାଇନ କାମ ହେଇଛି ଦେଖୁନ୍। ପୁରା କଲର କମ୍ବିନେସନ ବି ଏକ ନମ୍ବର ଲାଗୁଛେ। ହଁ, ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ଏଇଟା ଜଙ୍ଗଲ ଥିମ ରେ ପୁରା ଶାଢୀ ଏଇଟା ଅଛି ନା? ଏଇଟାର ପ୍ରାଇସ୍ ଟା ହଉଛେ 7500। 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା। ଏଇଟା ଲାଷ୍ଟ ହେ, ଆଉ କିଛି ପାଟ ଦୁଇ ଚାରଟା ଦେଖିଦେମା, ଘରକେ ଆସଲେ ସବୁ ଦେଖି ପାରବେ। ଏନ୍ତା ଥପି ଥପି ସେ ସବୁ ତ ଦେଖେଇ ନା ହୁଏ ନା। ହଁ। ଗୁଟେ ଯୁଡେ ଲେଖା ଆମେ ଦେଖଉଛୁଁ, ଭିଡିଓ କେ ବେଶୀ ଲମ୍ବା ନାଇଁ କରୁଁ। ହଁ। ଆଁଚଲ ଦେଖୁନ୍ କେତେ ବଢିଆ ଦେଇଛେ, ଶଗଡ଼ ଗାଡି ଘୋଡା ପୁରା ସବୁ। କେତେ ବଢିଆ ଆଁଚଲଟେ ଅଛେ ଯେ ଏଇଟା। ବରଗଛ, ମସ୍ତ ଲାଗୁଛେ। ବହୁତ ସୁନ୍ଦର ଲାଗୁଛେ ଶାଢୀ। ବରଗଛ ଅଛେ, ତାର ସାଙ୍ଗେ ନାକେ ଶଗଡ଼ ଗାଡି ଅଛେ, ମୟୂର ମାନେ ଅଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ରହୁଛେ? 10,000 ଟଙ୍କା। 10,000 ଟଙ୍କାରେ ଆଏବା, ପୁରା 10,000 ଟଙ୍କାରେ। ପୁରା ୟୁନିକ୍ ଅଛେ। ନୂଆ ନୂଆ କଲେକ୍ସନ ଆସିଛେ, ଦୁଇ ଚାରଟା ଆମେ ଦେଖିଦଉଁ, ଘରକେ ଆସଲେ ପୁରା ବଣ୍ଡଲ ବଣ୍ଡଲ ଅଛେ ପାଟ ମାନେ। ଏଟା ମିକ୍ସ ପାଟ? ହଁ, ମିକ୍ସ ପାଟ ଉପରେ ଆମର ନ ଅଛେ, ଅରିଜିନାଲ ପାଟ ନାଇଁ ନ, ମିକ୍ସ ପାଟ ଅଛି ଆମର ନ। ଏଟା କେତେ ଟଙ୍କା ପଡୁଛେ? ଏଟା ନବକୁଠିରେ, ଏଟା ବି 10,000 ଆସିଯିବା। ଏଟା 10,000 ଟଙ୍କାରେ। ତାର ବାଦ? ପୁରା କଲର କମ୍ବିନେସନ ମାନେ ବହୁତ ହି ବଢିଆ ଲାଗବା। ହଁ। ଏଟା କେତେ ପଡୁଛେ? ଏଟା 9000ରେ ଆସିଯିବା। ଏଟା ବି 9000 ଟଙ୍କାରେ ଆସି ଯାଉଛେ ଦେଖୁନ୍। ଏଟା ଦେଖୁନ୍, ପର୍ପଲ କଲର ରେ ଦେଇଛେ, ମସ୍ତ ଲାଗୁଛେ ପୁରା ସାଇନ୍ ବି। ଏଟା ପର୍ପଲ କଲର ରେ। 9300ରେ ଆସିଯିବା। ଏଟା 9300 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା କେତେ ପଡୁଛେ? ଏଟା 9000ରେ ଆସିଯିବା। ଏଟା 9000 ଟଙ୍କାରେ ଆସି ଯାଉଛେ। ଆଉ ଇ କମ୍ବିନେସନ ରେ ଦେଖୁନ୍, ବହୁତ ହି ବଢିଆ ଲାଗୁଛେ ପୁରା। ଅରିଜିନାଲ ନା ପିନ୍ଧେ କହେବେ, ଏତ୍କି ବଢିଆ ଲାଗୁଛେ ଯେ ଏଟା 10,500ରେ ଆସବା। ଏଟା 10,500 ଟଙ୍କାରେ ଆସି ଯାଉଛେ। ପୁରା ଅରିଜିନାଲ ଲେଖେ ଫିଲିଂ ହେବା। ହଁ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା କେତେ? 9500ରେ ଆସବା। ଏଟା 9500 ଟଙ୍କାରେ ଆସିଯିବା। ତାର ବାଦ ଏଟା ଗୋଟେ ଆସିଗଲା ଗ୍ରୀନ କଲର ରେ। ଗ୍ରୀନ ରେ ମେରୁନ। ଏଟା 8500 ଟଙ୍କାରେ ଆସବା। ଏଟା 8500 ଆମର ଟଙ୍କାରେ। 7500 ଟଙ୍କାନୁ ଯେ 11-12 ହଜାର ତକ ଅଛି। ଆମେ କିଛିଟା ଖାଲି ଜାନବାର ଲାଗି ଦେଖି ଦଉଛୁ। ହଁ। ସବୁଟା ତ ଖୁଲିକରି ଦେଖେଇ ନାଇଁ ହୁଏ। ଏଟା ଘରକେ ଆସିଲେ ସବୁ ଦେଖି ପାରବେ। ଘରକେ ଆସିଲେ ଦେଖେଇ ଦଉନ୍, ବହୁତ ପାଟ ଅଛି। ଆପଣ ମାନେ ଅନଲାଇନ ବି ଅର୍ଡର କରିପାରବେ। ହଁ। ଆଉ ଅନଲାଇନ ର ଅର୍ଡର କଲେ ଶିପିଂ ଚାର୍ଜ ଟା କେତେ କାଣା ରହୁଛେ? ସିପିଂ ଚାର୍ଜଟା ମାତ୍ର 50 ଟଙ୍କା ଲାଗବା। 50 ଟଙ୍କା। ହଁ। ଆଉ ଘବରାବାର କିଛି ନାଇଁ ନ। ଆଉ ତାଙ୍କର ପୁରା ଘରେ ସେମାନେ ଥିବେ, ଆମର ପୋଷ୍ଟାଲ ଦ୍ୱାରା ତାଙ୍କର ଘରକେ ପୁରା ପହଞ୍ଚି ଯିବା। ଆମେ ଇଣ୍ଡିଆ ପୋଷ୍ଟରେ ପଠାସୁଁ। ହଁ। ଆଉ ଏନ୍ତା ଡରବାର ନାଇଁ ନ। ପହେଲା ପଚରାସନ୍ କି କାଣା, ପହେଲା ଅନଲାଇନ ପେମେଣ୍ଟ କି ପହେଲା କ୍ୟାଶ ଅନ୍ ଡେଲିଭରି କଲେ, ପହେଲା ଆମେ ଅନଲାଇନ ପେମେଣ୍ଟ ହେସି। ସମ୍ବଲପୁରୀ ଶାଢ଼ୀ ଯେତେ ବି କରସନ୍, ପହେଲା ଅନଲାଇନ ପେମେଣ୍ଟ ହେଇଯାଏସି। ହଁ। ବେଲେ ହେଟା ବହୁତ ଲୋକ ପଚରାସନ୍, ଏଡ୍ରେସଟା ବି ବାରମ୍ବାର ପଚରାସନ୍ ଯେ ଯେନ୍ତା ଆସିଯିବ ସମ୍ବଲପୁର ସମଲେଇ ମନ୍ଦିର, ବଡ଼ ବଜାର, କୁଷ୍ଟାପଡ଼ା, ଆମର ଘରେ ନ ଦୁକାନ ଅଛେ। ହଁ। କିଛି ଠକବାର ବେପାର ବି ନୁହେଁ ସେ କି କିଛି ଆମେ ଏ ନାଇଁ କରବାର। ଘରକେ ଭିଜିଟ କରୁନ୍, ଜାନି ପାରବେ। ତାର ବାଦ ଏଇଟା ଗୁଟେ ଆସିଗଲା ଦେଖ। ଫୋନ ଆସି ଏଡ୍ରେସରେ ଯେ ଆମେ ସବୁବେଲେ ବାରମ୍ବାର ଏଡ୍ରେସ ବତାଉଛୁ। ଆଉ ଏଡ୍ରେସ ତ ଭିଡିଓରେ ବି ଦିଆ ହଉଛି ନା? ହଉଛି। ହଁ। ଏଇଟା 9000ରେ ଆସିଯିବା। ଏଇଟା 9000 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛେ, ଅରିଜିନାଲ ପାଟର ପୁରା ଫିଲିଂ ପଲେଇ ଆସବା। ଦେଇଛେ, 9500ରେ। ଏ 9500 ଟଙ୍କାରେ ଆସି ଯାଉଛେ। ସେ ଡବଲ ବର୍ଡରଟା ଥିଲା। ଏଇଟା ଗୁଟେ ଅଛି କଫି କଲରରେ ନା? ସିଙ୍ଗଲ ବର୍ଡରରେ, ହଁ। ଏଇଟା ଡବଲ ବର୍ଡର, ଏଇଟା 10,000ରେ ଆସବା। ଏଇଟା 10,000 ଟଙ୍କାରେ, ଆଉ ଏଇଟା ଡବଲ ବର୍ଡରରେ? ହଁ, ଏଇଟା ଡବଲ ବର୍ଡରରେ ମିକ୍ସ ପାଟ ଆସିଛେ। ଆଉ ତାର ପ୍ରାଇସଟା? ଏଇଟା ବି 10,500ରେ ଆସିଯିବା। ଏଇଟା 10,500 ଟଙ୍କାରେ ଆସି ଯାଉଛେ। ଏଇଟା ଲାଷ୍ଟ ଆମର ଭିଡିଓର। ଏଇଟା ଭିଡିଓର ଲାଷ୍ଟ। 11,000ରେ ଆସବା। 11,000 ଟଙ୍କାରେ। ବାକି ଏଇଟା ତ ପୁରା ଏକ ନମ୍ବର କଲେକ୍ସନରେ ଅଛେ। ଅରିଜିନାଲ ପାଟର ପୁରା ଡିଜାଇନ ଦେଇଛେ ନା। ଦେଖୁନ୍, ଆମର ପାଖେ ପୁରା ବହୁତ ଶାଢ଼ୀ, ଥପି ଥପି ଶାଢ଼ୀ ଅଛେ। ହଁ। ଆମେ ତ ସବୁ ଗୁଟେ ଭିଡିଓରେ ଦେଖେଇ ନାଇଁ ପାରୁ ନା, ଘରକେ ଭିଜିଟ କରୁନ୍, ଜାନି ପାରବେ କେନ୍ତା ଅଛେ ଜିନିଷ। ଆଉ ଏ ପାଟ ମାନେ ବି ବହୁତଟେ ଅଛେ, ସବୁ ପୁରା ଘରକେ ଆସଲେ ଦେଖି ପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।